ଆଜି ଆମେ ଇଟା କାଏଁଥିର୍ ଲାଗି ବନଉଛୁଁ ଯେ ମୋର୍ ସାଙ୍ଗମାନେ ଜାନି ନଉନ୍। ଆଜି ଆମେ କରୁଛୁଁ ମଡ଼ା ପିଠା। ତ ମୁଇଁ ଇଟା ସେଲ୍ଫି ସୁଲଫା ନେଇ ଯାଉଛେଁ, ଇଟା ମୋର୍ ଆପା ବସିଛନ୍ ବେଲକେ। ମଡ଼ା ତ ଗରମ୍ ତ ତେଲ୍ ନି ହେବାର୍ ତେଲ୍ ବୋଲିକରି, ଆଉ ଯେତେବେଲେ ଗରମ୍ ହେଲା ତେଲ୍ କିନି ମଡ଼ା ପିଠାକେ ତାରିଦେନି। ଆଉ ଇଟା ମୋର୍ ଆପା ଛାନୁଛନ୍। ହାଏ ସାଙ୍ଗମାନେ, ଜୟ ମା ପାଟଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆରୁ କାଣା କରୁଛୁଁ ଯେ ଦେଖିନୁନ୍, ଇଟା ମୋର୍ ଆପା ତୁନ୍ ଶାଗ୍ କାଟି ଦଉଛନ୍, ବଜାରରୁ ଆନଲେ ଯେ ମିକ୍ସ ତରକାରୀଟେ କରିଦେମା ବୋଇଲେ ଆପା। ଆଉ ଇଟା ସବୁ ରଖିକରି କାଟୁଛନ୍। ମୁଇଁ ଭାତ୍ ବସେଇଥିନି ବେଲେ ଭାତ୍‌କେ ଟିକେ ଦେଖିଦେସିଁ ହେଲାନ କେନି ନି ଯିବେନି। ଆରୁ ଭାତ୍ ହେଇଗଲା, ଗାଲି ଗୁଲା ଦେନି ଆର୍ କିନି ତରକାରୀକେ ଇଟା ବସେଇ ଦେଇଛେଁ। ସବୁ ଏକପାରିକେ ଦେଇଦେଲୁନ, ନୁନ୍ ନୁନା, ହଲ୍ଦି ହୁଲ୍ଦା ସବୁ ଏକା ଦେଇଦେଲୁନ, ତେଲ୍ ତୁଲା, କାଣା କି ଜଲ୍ଦି ରାନ୍ଧବାର୍ ଥିଲା, ଉଲୁ ଉଲୁ ଫେର୍ କରବାର୍ ଥିଲା ନା, ହେଥିର୍ ଲାଗି। ଆଉ କରି କୁରା ସାଇଲୁ, ଆର୍ କିନି ଇଟା ଆଲ୍ତି ଉଲ୍ତା ମାଖିଲୁ, ଟିକା ଟୁକି ମଖେଇ ଦେଲେ ଆମର୍ ଆପା। ତ ମାଖି ମୁଖା ସାଇଲୁ ଆଉ କିନି କାଣା କରିଛୁଁ ଯେ ଦେଖିନୁ, ଆଜି ମହାଲକ୍ଷ୍ମୀ ଠାନେ ଉଲୁ ଉଲୁ କରିଦେନୁ। ଆଉ ଇଟା ଆମେ ବର୍ତ ବାନ୍ଧି ଦଉଛୁଁ ଦୁଇ ଦାରେ ଯେଠେ। ମୋର୍ ଶାଶୁ ମା ଏକା ବି ବାନ୍ଧି ସାଇଲେନ। ଆଉ ଦେଖୁନ୍, ଆମେ ଦୁଇ ଲୋକ୍ ବାନ୍ଧିଦେନୁ। ଆଉ ବାନ୍ଧି ବୁନ୍ଧା ସାଇଲୁ, ଆଉ କିନି ମହାପ୍ରଭୁ ନ ମୁଡ଼ିଆ ମାରଲୁ, ଆଉ ମୋର୍ ଶାଶୁକେ ବି ମୁଡ଼ିଆ ମାରିଦେନୁ, ଦୁଇ ଦାରେ ଯେଠେ ମାରୁଛୁଁ ଇଟା। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ।